ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆପଣ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଏଇଟା ଆଜ୍ଞା ଏଖେନ୍ ଡ୍ୟୁଟି ଗଲେ, ପୁରା ଯେତ୍କି ଶୀତ୍ କରୁଛେ ଯେନେ କହନ, ସକାଲ୍ ନାଇଁ ହେବାର୍ ଘାଏ ଘାଏ। ଏଇଟା 8:30, 9 ବଜେ ଭିଡିଓ ଷ୍ଟାର୍ଟ ହେଇଛେ। ଆଉ ଦେଖ, ପୁରା ସବୁଆଡ଼େ ଅନ୍ଧାର ଅଛେ, କୁହୁଲା ପୁରା ଢାପି ଦେଇଛେ କୁହୁଡ଼ି, ପୁରା ବହୁତଟେ ଥଣ୍ଡା ଲାଗୁଛେ। ତମର୍ ଆଡ଼େ କେନ୍ତା ହେଇଛେ ଯେ କମେଣ୍ଟରେ ଜନାବେ। ଗାଧେଇ ବୁଡ଼ିକି କପଡ଼ା ଏଇଟା ଶୁଖେଇଦେଲି ମୁଇଁ। ଆଉ ଏଇଟା 11 ବାଜି ଯାଇଥିଲାନ, ଶାଗ୍, ପାଲକ୍ ଶାଗ୍ ଆଉ ଭାଜି ଶାଗ୍ ଏକା ସାଙ୍ଗେ କାଟିକିରି ଏଇଟା ଧୋଉଥିଲି ଖରାରେ ବସିକିରି। ଟିକେ ଟିକେ ଖରା ଦଉଥିଲା, ଜହ ଖରା ନାଇଁ ଦଉଥେନ। ମୁଇଁ ହେତେବେଲେ ଫେର୍ ଆର୍ ଘାଏ ଟିକେ ଶୁଇଦେଲି। ସେମି ଧୁଇଦେଲି, ସେମି ତରକାରୀ ହେବା। ଆଉ ଏଇଟା ବର୍ତନ ମାଜି ମୁଜା କରି ସାରିଥିଲିନ, ଧୋଉଥିଲି। ଏଟା ପାଏନ୍ ଭରି ଦଉଛେଁ। ସକାଲେ ଶୀତ୍ କରୁଥିଲା ଯେ ନାଇଁ ଭରିନ ପାଏନ୍। ଦେଖ, ଟିକେ ଟିକେ ନ ଖରା ଦଉଛେ, ଜହ ଖରା ନାଇଁ ଦେବାର୍, ଶୀତ୍ ବି ନାଇଁ ଛାଡ଼ବାର୍। ତେହେରୁ ଇଟା ଆମର୍ ଗାଁ ବାରିଆଡ଼େ, ଆମର୍ ବାରିର ପଛଲା ଆଡ଼େ ଏନ୍ତା ଚାଷ୍ କରସନ୍। ଧାନ୍ କାଟି ସାରିଥିଲେନ ତ ଆମର୍ ଗୁଟେ ଗାଈ ଅଛି, ସେନେ ବାନ୍ଧିଥିଲୁ, ତାନିକେ ପାଏନ୍ ନେଇ ଦେଇଥିଲି। ଏଇଟା ପାଏନ୍ ନେଇକିରି ଆଇଲି, ଖାଉଛେଁ 12 ବଜେ ଖାନା। ଏଇଟା ସନ୍ଧ୍ୟା ବେଲକେ ଲାଲି ଚାହା ଟିକେ ବନାଲୁ, ଜହଟି ଥଣ୍ଡା ଲାଗୁଥିଲା। କେବେ କେନ୍ତା ପିଇସୁଁ, ସବୁଦିନ ନାଇଁ ପିଉଁ। ଆଉ ଏଇଟା ସନ୍ଧ୍ୟା ବେଲର୍ ଲାଗି ତରକାରୀ କରବାର୍ ଲାଗି ସବଜି କାଟୁଛେଁ। ଗ୍ରୀନ୍ ମଟର ଆଉ ଫୁଲକୁବି ତରକାରୀ କରମୁ। ଶୀତେ ଯେନ୍ତା ଲାଗୁଛେ ଯେ ଆଉ ବସଲେ ଉଠତି ନି, ଉଠଲେ ବସତି ନି ଲେଖେ ଲାଗୁଛେ। ଇଟା ମୁଇଁ ଜୁଏ ନିକେ ପଲେଇ ଆସଲି, କାଠ ଚୁହ୍ଲା ନିକେ। ହେନ ଜହଟେ ଶୀତ୍ କରୁଥିଲା, ଇନ ରୁଟି ବନାମି, ଜୁଏ ଟିକେ ଟିକେ ବାଜବା ବେଲେ ଭଲ୍ ଲାଗ୍ବା। ଆଉ ଆଜିର୍ ଭିଡିଓ ଏତ୍କି ନ, ଫେର୍ କାଲିକା ନ୍ୟୁ ଭିଡିଓ ଅପଲୋଡ଼ କର୍ମା। ଆପଣମାନକେ ମୋର୍ ଭିଡିଓ କେନ୍ତା ଲାଗୁଛେ, କେହି ବି କମେଣ୍ଟରେ ନି ଜନାବା ପ୍ଲିଜ୍। ଟିକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ସବସ୍କ୍ରାଇବ୍ କଲେ ପଇସା ନି ଲାଗେ, ଖାଲି ପାଖେ ଯେନ୍ମାନେ ଜାନିଛନ୍ ମୁଇଁ ସେମାନକେ ନି ବତାବାର୍, ଯେନ୍ମାନେ ନି ଜାନି ମୁଇଁ ତାହାକୁ ବତଉଛେ। ପାଖେ ଗୋଟେ ବେଲ୍ ଆଇକନ୍ ଥିସି ଘଣ୍ଟି ଲେଖେଟା, ତାକେ ଦବେଇ ଦେଲେ ସବସ୍କ୍ରାଇବ୍ ହେଇଯିବା। ଆଉ ମୁଇଁ ଯେନ୍ ବି ନ୍ୟୁ ଭିଡିଓ ଛାଡ଼ବି, ପହେଲା ଆପଣମାନଙ୍କର୍ ନିକେ ଯିବା, ଯେ ଯେ ମତେ ସବସ୍କ୍ରାଇବ୍ କରିଥିବେ। ଏନ୍ତା ପୁଡ଼େଇ ପୁଡ଼େଇ ରୁଟି ଖାଇଲେ ଭଲ୍ ଲାଗ୍ସି, ପୁଡ଼ଉଥିବା କିଏ ଗୁଟେ ଆଉ ଖାଇଲେ। ଏଇଟା ଆଜ୍ଞା ଖାଉଛନ୍। ତାହାକୁ ବି ଭଲ୍ ନାଇଁ ଲାଗୁଥିଲା, ତାକର୍ ଦେହ ବି ଭଲ୍ ନାଇଁନ ଟିକେ।